Welcome back to my YouTube channel, Suman Village Queen. Hello friend, ଇଟା ମୁଇଁ ରଥ ଦେଖି ଆସିଛେଁ ଆଜିକା। ଆଉ ଦେଖ, ଇଟା କାଣା ଖାଉଛେଁ ଯେ, ଇଟା ଅଣ୍ଡା ଦେଖି ପକାଲି ବେଲେ କିନି, ପୁରା ଫୁଲ୍ ମସଲା ଦେଇକି ଇଟା ଅଣ୍ଡା ପ୍ଲେଟ୍‌ଟେ ବନେଇ ବଏଲି, ଆଉ ଇଟା ଅଣ୍ଡା ଖାଇ ଦଉଛେଁ। ତା ସାଙ୍ଗେ ଆମର୍ ନିନି ଛୁଆ ଖାଇବି ବୋଲି ଆଁ କରୁଛେ, ତଭି ନାଇଁ ଖୁଆବାର୍। ତ ଦେଖ, ଉପରକେ ସେ ଦେଖିଛେ, କେତେବେଲେ ମୁଡ଼ାଟା ଦେଖୁଛେ, କାଣା କରବା, ଉପରେ ନିକେ ଯୁଡ଼େ ବେଲୁନ୍ ମାନେ କି ଫୁକା ଉଡୁଛେ, ଆଉ ନିକେ ସେନୁ ବହୁତ ସୁନ୍ଦର ସେ ଦେଖୁଛି। ହେଲେ ଏଛେନ୍କା ଖାଇମି ବୋଲା ତ ଟିକେ ଖୁଆଇ ହେଲେ ଦେସି ବୋଇଲି। ଦେଖ, କେତେ ଭିଡ଼୍ ହେଇଛନ୍। ଦେଖ, ମୋର୍ ପଛାଡ଼େ ତ ବହୁତ ଲୋକ୍ ଦିଶୁଛନ୍। ତ ହେନ୍ତେ ବି ଆମର୍ ଗାଁ ଗହଲି ହେ ନା, ତ ଗାଁ ଗହଲି ତ ବେଶୀ ଲୋକ୍ ନାଇଁ ହନ୍, ଫେର୍ ବି ଗୁଟେ ଲିମିଟ୍ ହିସାବେ ଅଛନ୍ କହ ତ, ଯେତ୍କି ବି ଦରକାର୍। ଆପଣମାନଙ୍କର ଆଡ଼େ କେବେ କେବେ ରଥ ହେଲା ଆଉ କେତେ କେତେ ଭିଡ଼୍ ଥିଲେ, କାଣା କାଣା ଆପଣମାନେ ତାର୍ ମାନେ କଲେକ୍ସନ୍ କଲେ, ସବୁ କିଛି ପ୍ଲିଜ୍ କମେଣ୍ଟ କରିବେ ମତେ। ଆଉ ମୁଇଁ ବି କାଣା କଲେକ୍ସନ୍ କରିଛେ ଆଜି ରଥନ ଯେ, ସବୁ କିଛି ଆପଣମାନଙ୍କୁ ସେୟାର କରମି। ଆଉ ମୋର୍ ଭିଡ଼ିଓକେ ଲାଇକ୍ କରବେ, ତାର୍ ସାଙ୍ଗେ ମୋର୍ ଚ୍ୟାନେଲ୍‌କେ ସପୋର୍ଟ କରବେ, ସବସ୍କ୍ରାଇବ୍ କରି କରି। ଆଉ ଦେଖୁନ୍, ଇଟା ମୁଇଁ ଅଣ୍ଡା ଖାଇ ସାରିଲି, ପଇସା ଦେଲେ, ଇଟା ଇଆଡ଼େ ଯିମୁ। ବାବୁ ଛୁଆ କହୁଛେ କି ମୋର୍ ଲାଗି ଗାଡ଼ିଟେ ଘିନି ଦିଅ, ଟ୍ରାକ୍ଟର ଗାଡ଼ିଟେ ବୋଲୁଛେ। ତାର୍ ବାପା କହୁଛନ୍ କି ନାଇଁ ନାଇଁ, ଇହାଦେ ନାଇଁ ଘିନୁ, ସବୁ ଦେଖି ଦୁଖା ସାରିଲା ପରେ ଘିନମା ବୋଲି। ତ ଦେଖ, କେତେ ଭିଡ଼୍ ଅଛନ୍। ଦେଖ, ଯେନ୍ ଆଡ଼େ ଦେଖବ ପୁରା ସବୁଆଡ଼େ ଫୁକା, ତାର୍ ମାନେ ଛୁଆକର୍ ସବୁ ସାମାନ ପତର୍ ବହୁତଟେ ଆସିଛେ ହେଲା। ତାର୍ ସାଙ୍ଗେ ନିକେ ସବୁ ଚାଟ୍ ମାନେ ଅଣ୍ଡା, ଚାଉମିନ୍, ମଞ୍ଚୁରିଆନ୍, ତାର୍ ସାଙ୍ଗେ ଗୁପଚୁପ୍, ଆଇସ୍କ୍ରିମ୍, ତାରପରେ ଖାସ୍ କରି ନିକେ ଯେନ୍ ଦୁକାନ ବେଶୀ ଭିଡ଼୍ ଥିଲା ନାଇଁ, ସେନ ହେଲା ମିର୍ଚା ବଡ଼ା ଦୁକାନ। ମିର୍ଚା ବଡ଼ା ଦୁକାନ ଏତେ ଭିଡ଼୍ ଥିଲେ ଯେ ଆମେ ଖାଇ ବି ନାଇଁ ପାରୁଥାଇ, ଅଟକି ଥିଲୁ। ଆଉ ଆପଣମାନଙ୍କୁ ସେ ମିର୍ଚା ବଡ଼ା ଦୁକାନଟା ଦେଖାବାର୍କେ ମୁଇଁ ଯାଉଛେଁ। ତ ଦେଖୁନ୍, ପହେଲା ରଥକେ ଟିକେ ଦର୍ଶନ କରିନଉନ୍, ତାର୍ ସାଙ୍ଗେ ସବୁଆଡ଼େ ଟିକେ ବୁଲି ନେମା। ଆଉ ବୁଲି ବୁଲା ସାରିଲା ପରେ ନିକେ ଆପଣମାନଙ୍କୁ ଦେଖାମି ମିର୍ଚା ବଡ଼ା ଦୁକାନ। ତ ପ୍ଲିଜ୍ କମେଣ୍ଟ କରବେ, ପ୍ଲିଜ୍, ଆପଣମାନଙ୍କର ସପୋର୍ଟରୁ ହିଁ ସବୁ ହେ। ତ ଦେଖୁନ୍, ଇଟା ମୁଇଁ ସବୁ ଜିନିଷ୍ ଇଟା ଘିନବାର୍ ଲାଗି ଆସିଛେଁ। ତାପରେ ହେୟାର କ୍ଲିପ୍, ତାରପରେ ଯେତ୍କି ବି ସାମାନ, ମାନେ ଆମର୍ ଝିଅମାନଙ୍କର ସାମାନ ନିକେ ସବୁ କିଛି ଇନ ମିଲିଯିବା ଦେଖ। ତ ଏନ କ୍ୱାଲିଟି ସାମାନ ମାନେ ଅଛେ, ଆଉ ମୁଇଁ ଏଟା ଘିନବାର୍ ଲାଗି ଆସିଛେଁ। ତ କିଛି ଜିନିଷ୍ ସିଲେକ୍ଟ କରଲି। ଏଟା ଦେଖ, ମୁଦି ଦେଖାଉଛନ୍, ହାତର୍ ମୁଦି। ତାର୍ ସାଙ୍ଗେ ନିକେ ଇନ ଦେଖ, ସବୁ ତାର୍ ମାନେ କ୍ଲିପ୍ ମାନେ ଅଛେ, ରବର ଅଛେ, କ୍ଲଚର୍ ଅଛେ, ସବୁ କିଛି। ତ ଦେଖୁନ୍ କାଣା କାଣା ଆଗ୍କେ ଦିଶବା। ଦେଖ, କେତେ ସୁନ୍ଦର ସୁନ୍ଦର ଦେଖାଯାଉଛି, କେତେ ଭିଡ଼୍ ଅଛନ୍ ଦେଖ। ଆଉ କିଛି କିଛି ତାର୍ ମାନେ ଏନ୍ତା ବି ଅଛେ, ବେଶୀ ତାର୍ ମାନେ ଲୋକ୍ ନାଇଁନ ତ ବୋଲେ ଯେତ୍କି ଦରକାର୍ ହେତ୍କି ଅଛନ୍। ତ ଦେଖ, ଛୁଆମାନେ କେନ୍ତା ଡେଗୁଛନ୍ ଦେଖ, ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ମତେ ତ ବହୁତ ବଢ଼ିଆ ଲାଗୁଛେ, ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରବେ। ତାର୍ ସାଙ୍ଗେ ଆମର୍ ଗାଁ ଗହଳିର ଯାତ୍ରା ବହୁତ ସୁନ୍ଦର।